ଆଜ୍ଞା ନମସ୍କାର। ଏବେ ମର୍ଣ୍ଣିଂର ଟାଇମ୍, ଏବେ 9 ବଜିଲାନ। ଏବେ ପର୍ଯ୍ୟନ୍ତ ମୁଇଁ କୁକୁଡ଼ାମାନଙ୍କୁ ନାଇଁ ଛାଡ଼ି, କାହିଁକିନା ପାଗ ଟିକେ ବାଦଲ କରିଛେ ଆଉ ବର୍ଷା ଭଲିଆ ଉଠେଇଛେ। ବର୍ଷବା ବି ନାଇଁ ବର୍ଷେ ବି, କଥା କହି ନାଇଁ ହୁଏ। ଫିର୍ ବି କୁକୁଡ଼ାମାନେ ବହୁତ ବେଚେନ୍ ହେଇଗଲେନ ବାହାରକେ ଯିବାର୍ ଲାଗି। ତ ଦେଖିପାରୁଥିବେ ଆପଣମାନେ, ଭିତରେ କୁକୁଡ଼ାମାନେ ରଡ଼ୁଛନ୍, ଭିତରେ ଅଛନ୍ କୁକୁଡ଼ାମାନେ, ଦେଖିପାରୁଥିବେ କୁକୁଡ଼ାମାନେ ଭିତରେ ଅଛନ୍। ଏବେକା କୁକୁଡ଼ାମାନକେ ଛାଡ଼ମା, ଦେଖୁନ୍ କେନ୍ତା ହିସାବେ କୁକୁଡ଼ାମାନେ ବାହାରବେ ଯେ। ଏଟା ଛୋଟିଆ ଡୋର୍ ଗୁଟେ ଅଛେ, ସେଟା ଗୁଟେ ଡୋର୍ ଅଛେ, ଇଆଡ଼େ ଇ ସାଇଡ଼୍ ରେ ଗୁଟେ ଡୋର୍ ଅଛେ। ଏ ଖୋଲମା ଆମେ। ସେ କୁକୁଡ଼ା ବାହାରି ଆଇଲେ, ଆର୍ କେତେ ପଟ୍ ଇ ସାଇଡ଼୍ ରେ ଅଛନ୍, ଆସି ନାଇଁ ପାରା, ଗୁନ୍ଦଲେ ହଉଛନ୍। ଇଆଡ଼େ ବି ଖୋଲିଦେମା। ଦେଖିପାରୁଥିବେ, କୁକୁଡ଼ାମାନେ ବହୁତ ଫ୍ରି ହେଇଗଲେ ଏବେକା। ବହୁତ ମଜା ସେ ବୁଲବେ, ସେ ଖାଇବେ, ଯାହା ଦିଆ ହେଇଥିବା ଦାନା ପାନି ଖାଇବେ ସବୁ ଏବେକା। ଦେଖୁନ୍ ଆଜ୍ଞାମାନେ, ଆଉ ଗୁଟେ କଥା କହେମି ମୁଇଁ, ମୋର୍ ପାଖେ ଦେଶୀ ଚିକ୍ସ ଆଭେଲେବୁଲ୍ ଥିସି। ଯଦି ଆପଣମାନଙ୍କର ଯଦି ଇଚ୍ଛା ଅଛେ ଦେଶୀ କୁକୁଡ଼ା ଚାଷ କରବାର୍ ଲାଗି, ମୋର୍ ସାଙ୍ଗେ ଆପଣ କଣ୍ଟାକ୍ଟ କରିପାରବେ। ମୋର୍ନୁ ଦେଶୀ ଚିଆଁ ନେଇ ପାରବେ, ପୁରା 100% ପିଓର ଅରିଜିନାଲ୍। ଏଇଟା ମୋର୍ ପେରେଣ୍ଟ ଫାର୍ମିଂ, ଏଇଟା ଦେଖିପାରୁଥିବେ କେତେ ବଢ଼ିଆ, କେତେ ହେଲ୍ଦି, ପୁରା ଦେଖବାର୍ ଲାଗି ବହୁତ ବଢ଼ିଆ ସୁନ୍ଦର। ଯଦି ଦରକାର ଆପଣକେ, ମୋର୍ ସାଙ୍ଗେ କଣ୍ଟାକ୍ଟ କରିକିରି ଆପଣ କିଣି ପାରବେ ଦେଶୀ ଚିକ୍ସ। ତ ଆଜ୍ଞାମାନେ, ଭିଡ଼ିଓରେ ବସ୍ ଇତନା ହି। ଆଉ ଯଦି ଆପଣଙ୍କୁ କିଛି କହେବାର୍ ଲାଗି ଅଛେ ବୋଇଲେ ମତେ କମେଣ୍ଟ ସେକ୍ସନ୍ ରେ କମେଣ୍ଟ କରିପାରବେ। ଆଜ୍ଞାମାନେ, ନମସ୍କାର।